ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଉ ଆଜିକା ପୁରା ଗୁଟେ ମାସ୍ କମ୍ପ୍ଲିଟ୍ ହେଇଗଲା। ଆଜି ମୁଇଁ ଆପଣମାନଙ୍କୁ ଗୁଟେ ଭିଡ଼ିଓ ଦଉଛେଁ। ଆର୍ ଇ ଭିଡ଼ିଓରେ ବହୁତଟା ଜିନିଷ୍ ଅଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ପୁରା ସେୟାର କରିଛେଁ କି କେଁଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ଦେବାର୍, କାଣା ପ୍ରୋବ୍ଲେମ୍ ହେଇଛେ। ତ ସେଥିର୍ଲାଗି ତ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସପୋର୍ଟ କରବେ, ସବସ୍କ୍ରାଇବ୍ କରବେ, ଯଦି ସମ୍ବଲପୁରୀ ବ୍ଲଗ୍ ଦେଖବାର୍କେ ଚାହୁଁଛନ୍ ବେଲେ। ଆଉ ଯେନ୍ ଗୁଟେ ଭିଡ଼ିଓ ମୁଇଁ ଆକ୍ଚୁଆଲି ପୋଷ୍ଟ କରିଥିଲି, ସେଥିର୍ ବିଷୟରେ ମୁଇଁ ଆଗକେ କହେମି। ବାକି ଚାଲୁନ୍, ସେଟା ତ କହେମି, ପ୍ରୋବ୍ଲେମ୍ ତ ଲାଇଫ୍ ସାରା ଚାଲିଥିବା। ବାକି ଆପଣମାନଙ୍କର୍ ସାଙ୍ଗେ ତ ଯେହେତୁ ଗୁଟେ ରୁଟିନ୍ ସେୟାର କରମି ବୋଲି ଭାବିଛେଁ, ତ ଏଇ ମାସେଟେ ପୁରା ଡିସେମ୍ବରନୁ ଜାନୁଆରୀ, ଘରେ ପୁରା କୁନୁଆ କମ୍ ସଭେ ପୁରା ଲାଗିଥିଲେ। ଘର୍ ପୁରା ବିଜି ଥିଲା। ଘର୍ ବିଜି ବି ଥିଲା ଆଉ ମୁଇଁ ବି ବିଜି ବି ଥିଲି। ମାନେ ପୁରା ନା କହୁନ, ଜଣେ ଗଲେ ଜଣେ ଆସନ୍, ଏନ୍ତା କୁନୁଆ ପୁରା ଲାଗି ରହିଥିଲା। ତ ସେଥିର୍ଲାଗି ଭିଡ଼ିଓ ଆଉ ସମସ୍ତେ ଏଲାଉ ବି ନା କରନ୍ ଭିଡ଼ିଓ କରବାର୍ ଲାଗି। ତ ସେଥିର୍ଲାଗି ବି ଗୁଟେ ଗୁଟେ ଭିଡ଼ିଓ ନା କରି। ବାକି ଇହାଦେ ମର୍ଣ୍ଣିଂର ଯେହେତୁ ଟାଇମ୍ ଏ, ଇହାଦେ ପୁରା ବ୍ୟାକ୍ ଟୁ ଗୁଟେ ମାସ୍ ପରେ ମୁଇଁ କିନି ମୋର୍ ରୁଟିନ୍କେ ଆସିଛେଁ। ନାଇଁ ହେଲେ ପୁରା ଗ୍ୟାସ୍ଟା ବି ଆମର୍ ହେଇ ହେନ୍ତା ଖରାପ୍ ହେଇକରି ପଡ଼ିଥିଲା। ତାପରେ କିଚେନ୍ ଇଟା ସେଟା ସମସ୍ତେ, ମାନେ ଯଦି ବେଶୀ ଜଣ ଆସ୍ବେ, ଛୁଆକେ ଦେଖବେ କି ରନ୍ଧାବଢ଼ା କରବେ କି କାଣା କରବେ, ଇ ସବୁ ଜିନିଷ୍ର ଲାଗି ନାଇଁ ହଉଥାଇ। ତ ଇହାଦେ ମୁଇଁ ରୁଟିନ୍କେ ଆସ୍ଲି। ହେଲେ ଇହାଦେ ମୋର୍ ଗରମ୍ ପାନି ଟିକେ ପିଇମି, ତାର୍ ପରେ ମୁଇଁ ଟିକେ ଚାହା ବସେଇଛେଁ, ଚାହା ପିଇମି। ଆଉ ଆପଣମାନଙ୍କର୍ ସାଙ୍ଗେ ଗୁଟେ କଥା ଟିକେ ସେୟାର କରମି ବୋଲି, ଯେହେତୁ ବ୍ଲଗ୍ଟା ହେଥିର୍ ଲାଗି ଦେଇଛେଁ କି ଆପଣମାନଙ୍କର୍ ସାଙ୍ଗେ ଟିକେ କନେକ୍ଟ ହେଇପାରମି। ତ ଚାଲୁନ୍, ସେ କଥାଟା ସେୟାର କରମି। କାଣା ହେଲା କହେମି, ମୁଇଁ ଗୁଟେ ବ୍ଲଗ୍ ଦେଇଥିଲି, ମାନେ ଆଏଜ୍କେ 15-20 ଦିନ ଆଗରୁ ଗୁଟେ ବ୍ଲଗ୍ ଦେଇଥିଲି। ବିଶ୍ୱାସ କରୁନ୍, ସେ ବ୍ଲଗ୍ ତିନ୍ ଥର ଦେଇଛେଁ, ନା ସେଥି ଛୁଆମାନେ ଅଛନ୍, ନା କିଛି ନାଇଁ, ବସ୍ ଏନ୍ତା କ୍ଲିନିଂ ଅଛେ। ଆଉ ତାପରେ ମୋର୍ ରୁଟିନ୍ ବ୍ଲଗ୍ ଟାଇପ୍ର, ଆପଣମାନେ ରୁଟିନ୍ ବ୍ଲଗ୍କେ ବେଶୀ ପସନ୍ଦ କରସନ୍, ତ ସେ ରୁଟିନ୍ ଅଛେ। ବାକି ସେ ଭିଡ଼ିଓ କାଣା ହେଲା କାଣା ନାଇଁ, ଚାର୍ ଥର ୟୁଟ୍ୟୁବ୍ ତରଫନୁ ଡିଲିଟ୍ ହେଇଗଲା ପୁରା। ମାନେ ଚାର୍ ଥର ଦେଖୁନ୍, ମାନେ ଡାଟା ବି ଖରାପ ହେଲା, ପ୍ଲସ୍ ଚାର୍ ଥର ମୁଇଁ ପୁରା ସବୁ ଜାଗାକେ ଚେକ୍ କଲି, ଚାର୍ ଥର ଏଡ଼ିଟ୍ କଲି, ଚାର୍ ଦିନଟେ ପୋଷ୍ଟ କଲି, ଚାରି ଦିନ ସେ ଭିଡ଼ିଓ ଉଡ଼ିଗଲା। ବେଲେ ପୁରା ମତେ ପୁରା ଡିମୋଟିଭେଟ୍ ଲାଗିଗଲା ବିଲକୁଲ। ମାନେ ଇଣ୍ଟରେଷ୍ଟ ଆଉ ନାଇଁ ଲାଗଲା କି ଭିଡ଼ିଓ ବନାମି କି କାଣା କରମି। କେନ୍ଥିର୍ ଲାଗି ଏନ୍ତା ହଉଛେ ସେଟା ବି, ସେ ଛୁଆମାନଙ୍କୁ ଟୋଟାଲ୍ କାଟିଦେଲା ବେଲେ ବି ସେ ଭିଡ଼ିଓଟା ହେନ୍ତା ହିଁ ହେଲା। ଆଉ ଆପଣମାନଙ୍କର୍ କାର୍ କାର୍ ଚ୍ୟାନେଲ୍ରେ ଆଜିକାଲି ହେନ୍ତା ପ୍ରୋବ୍ଲେମ୍ ହଉଛେ, ମତେ ଟିକେ ନିହାତି କମେଣ୍ଟ କରି କରି ବତାବେ। ଆଉ ଇଟା ତ ମନିଟାଇଜ୍ ମୋର୍ ଚ୍ୟାନେଲ୍ ନାଇଁ ହେଇ, ଅଟକି ଯାଇଛେ। କେନ୍ଥିର୍ ଲାଗି ଅଟକି ଯାଇଛେ ସେଟା ବି ମୁଇଁ ନାଇଁ ଜାନି। ତ ସେଥିର୍ ଲାଗି ମୁଇଁ ଟୋଟାଲ୍ ମାନେ ଆଉ ଚ୍ୟାନେଲ୍ ଖୋଲବାର୍ ଅପେକ୍ଷା ମୁଇଁ ଭିଡ଼ିଓ ଦେବାର୍ ହିଁ ବନ୍ଦ କରିଦେଇଛେଁ। ବାକି ସେ ଯେନ୍ ଏଡ଼ସେନ୍ସ ଅଛେ, ଏଡ଼ସେନ୍ସକେ ଆପ୍ଲାଏ କରବାର୍ ଲାଗି 21 ଦିନ ଲାଗୁଛେ। 21 ଦିନ ପରେ ଯାଇକିରି ଜଣା ପଡ଼ବା, ଯଦି ଏଡ଼ସେନ୍ସ ଆଏବା ବେଲେ ମନିଟାଇଜ୍ ହେବା, ଆଉ ନାଇଁ ଆସି ବେଲେ ମନିଟାଇଜ୍ ନାଇଁ ହୁଏ। ତ ସେଥିର୍ଲାଗି ଛାଡୁନ୍, ଯେନ୍ଟା ହେବା ଭଗବାନ ଯଦି ଚାହୁଁଥିବେ କିଛି ଭଲ୍ ହେବା, ନାଇଁ ହେଲେ ଖରାପ୍ ହେବା। ବାକି ଛାଡୁନ୍। ଗୁଟେ ଜିନିଷ୍, ମୁଇଁ ଗୁଟେ ଗୁଟେ ଜାଗାକେ ଗଲେ ସମସ୍ତେ ଟିକେ ଟିକେ ଚିହ୍ନସନ୍ କି ତମେ ଭିଡ଼ିଓ ବନାସ କି କାଣା ଏନ୍ତା ବୋଲିକରି ବହୁତ୍ ଜାଗାନୁ। ତ ସେଥିର୍ଲାଗି ନା ମତେ ଗୁଟେ ଗୁଟେ ଭିଡ଼ିଓ ଦେବାର୍ ଲାଗି ପୁରା ବାଧ୍ୟ ଲାଗୁଛେ। ଆଉ କାଁ କର୍ମା କହୁନ୍, ମନିଟାଇଜ୍ ବି ଇହାଦେ ପୁରା ଅଟକି ଯାଇଛେ। ଆଉ ସକାଲୁ ଇହାଦେ ବ୍ରେକଫାଷ୍ଟ ବନାବାର୍ ଲାଗି ମୁଇଁ ପୁରା ଲାଗି ପଡ଼ିଛେଁ। ଦେଖିପାରୁଥିବେ, ଇହାଦେ ଯାର୍ ଘରେ ଛୁଆମାନେ ଅଛନ୍, ସେମାନେ ହିଁ ମୋର୍ କଥାଟା ବୁଝବେ। ମାନେ ଦୁଇଟା ତିନିଟା ନାସ୍ତା ପର୍ ଡେ ବନାବାର୍କେ ପଡ଼୍ସି ଛୁଆମାନଙ୍କର୍ ଲାଗି। ଦେଖୁନ୍, ମୁଇଁ ପୋହା ବନାମି ବୋଲିକରି ଏଇଟା ଆଲୁ ଆଉ ପିଆଜ୍ କାଟିଛେଁ। ବାକି ଛୁଆମାନେ କହିଲେ କି ନାଇଁ, ଆମେ ପୋହା ନାଇଁ ଖାଉଁ, ଆମେ ଏଇଟା କାଣା କି ଆମର ମ୍ୟାଗି ଟିକେ କରିଦିଅ ବୋଲି। ଆଉ ସୌମ୍ୟା ଘରର୍ ସ୍କୁଲ୍ନୁ ମ୍ୟାଗି ପୁରା ମନା ଏ, ସେମାନେ ମ୍ୟାଗି କେଭେ ନାଇଁ ଖାନ୍, ମାନେ ସ୍କୁଲ୍ନୁ ମ୍ୟାଗି କେଭେ ନାଇଁ ଖାନ୍, ବୋଇଲେ ଘରେ ଖାଏବେ। ତ ସେଥିର୍ଲାଗି ହଉ ଚାଲ୍ ଠିକ୍ ଅଛେ, ସ୍କୁଲ୍ ଯେହେତୁ ଯାଉଛୁ। ଆଉ ଆଜିକାଲି ଆମେ ମା ମାନେ ବି କେତେ ପ୍ରିଫର୍ କରୁଛୁଁ କି ମାନେ ଛୁଆମାନେ କେନ୍ତା କରି ଭଲ୍ କରି ଖାଇ ପିଇ କରି ଯାଉନ୍ ବୋଲିକରି। ବାକି ସେ ଛୁଆମାନେ ଆଜିକାଲି ଫେର୍ ଆଉ କଥା ନାଇଁ ମାନବାର୍। ଆଉ ଇହାଦେ ଶ୍ରୁତି ମା ବି ଦେଖୁନ୍ ଟିକେ ବଡ଼୍ ହେଇଯାଇଛେ, ଆପଣମାନଙ୍କୁ ଟିକେ ଭିଡ଼ିଓ ଦେଖିଲେ ଜଣା ପଡୁଥିବା। ଆଉ ସେ ତାର୍ ହିସାବେ ସେ ବସିକରି ଖାଉଛେ ବଢ଼ିଆ। ମାନେ ସୌମ୍ୟା ଅଛେ ନା, ତ ସୌମ୍ୟା ସାଙ୍ଗେ ସେ ଟିକେ ଟିକେ ମିଶି ଯାଉଛେ। ଆଉ ଟିକେ କାଣା ପୁରା ମିଶି ଯାଉଛେ। ଆଉ ସେ ପୁରା ବସିକରି ଖାଉଛେ। ଆଉ ସେ ଖାଇଲେ ଇଏ ଖାଏସି, ଇଏ ଖାଇଲେ ସିଏ ଖାଏବା। ଏନ୍ତା କରି କରି ଦୁହି ଭଉଣୀ ଟିକେ ଚାଲିଛେ। ଆଉ ମୋର୍ ଇହାଦେ ପୋହା ବନାବାର୍ କାମ୍ ଫେର୍ ଷ୍ଟାର୍ଟ ହେଇଗଲାନ। ତ ଇହାଦେ ଫ୍ରେଣ୍ଡସ୍, ଇ କିଚେନ୍ର ଯେନ୍ ଟିକେ ସାଇଡ଼୍ ସାଇଡ଼୍କେ ଅଛେ, ସବୁ ଜିନିଷ୍ ପୁଛାପୁଛି କରି କରି ତାର୍ ପରେ ମୁଇଁ ମୋର୍ ରୁଟିନ୍ ବ୍ୟାକ୍, ମାନେ ବ୍ୟାକ୍ ହେଇଯାଏ ରୁଟିନ୍କେ। ନାଇଁ ହେଲେ ପୁରା ଉଠଲେ କି ଚାହା ଡଙ୍କେ ବନାମି, ପାଏନ୍ ଗରମ୍ କରମି, ପ୍ଲସ୍ ଗାଧବାର୍ ଲାଗି ପାଏନ୍ ଗରମ୍ କରମି। ୱାଟର୍ ହିଟର୍ ତ ଛୁଆମାନେ ଘରେ ଅଛନ୍ ବୋଲି ବିଲକୁଲ୍ ୟୁଜ୍ ହିଁ ନାଇଁ କରବାର୍। ତ ସେଥିର୍ଲାଗି ପୁରା ମୁଇଁ ମାସେ ବିଜି ଥିଲି। ଆଉ ମୋର୍ ଚ୍ୟାନେଲ୍ରେ ବି ହେଇ ପ୍ରୋବ୍ଲେମ୍ ଥିଲା, ମାନେ ବିଜି ଥିଲେ ବି ଧରୁନ୍ ଗୁଟେ ଗୁଟେ ଭିଡ଼ିଓ ଦେଇ ବି ପାରିଥିତି। ବାକି ଇ ଚ୍ୟାନେଲ୍ରେ ଯେନ୍ ପ୍ରୋବ୍ଲେମ୍ ଅଛେ, ମୁଇଁ ବହୁତ ଜଣକୁ ପଚରଉଛେଁ ବି କି ଏନ୍ତା କାଣା କାଣା ହେବା ବୋଲିକରି, ତ ସେମାନେ ତାକର୍ ହିସାବେ କେନ୍ତା କାଣା ରିସ୍ପନ୍ସ କିଛି ନାଇଁ ଦେବାର୍। ବାକି ଯେତେବେଲେ ୟୁଟ୍ୟୁବ୍କେ ଯାଇକରି ଖୁଲ୍ଲେ ସେ ଟାଇମ୍ରେ ଦେଖୁଛେଁ ମୁଇଁ, ତ ସେ କାଣା ହଉଛେ ନା ତମର୍ 21 ଦିନ୍ ତମକୁ ଅଟକା ଲାଗ୍ବା, ମାନେ ଆଡ଼ସେନ୍ସ ହେଲେ ସେ ପିନ୍କେ ଫିଲ୍ଅପ୍ କରବ, ତାପରେ ମୋନେଟାଇଜ୍ ଲାଗି ଇଏ ହେବା ବୋଲିକରି ବହୁତ ପ୍ରକାରର ଚେଷ୍ଟା କଲିନ। ତ ଇହାଦେ ଆକ୍ଚୁଆଲି ଆଜି ହେଇଗଲା ଗୁରୁବାର ଦିନେ, ଗୁରୁବାର ଦିନ ଯେନ୍ ଭିଡ଼ିଓଟା ମୁଇଁ ସୁଟ୍ କରିଥିଲି, ହଜବେଣ୍ଡ ଏଇଟା ହେନ୍ତା ଜଣେ ମେହମାନ ଆସଲେ ବେଲେ ହଜବେଣ୍ଡ ଚିକେନ୍ ନେଇକରି ଆସଲେ। ତ ହଜବେଣ୍ଡ କହିଲେ କି ମୁଇଁ ବନେଇ ନାଇଁ ପାରେ, ମୋର୍ କାମ୍ ଅଛେ, ତମେ ବନେଇଦିଅ ବୋଇଲେ। ତ ମୁଇଁ ହେନ୍ତା କରି କରି କିନି ମୁଇଁ ଇହାଦେ ଟିକେ ବନେଇ ଦଉଛେଁ। ଆଜି ମୁଇଁ ତ ବିଲକୁଲ ଖାଏ ହିଁ ନାଇଁ, ବାକି ଫେର୍ ବି ଟିକେ ବନେଇଦେମି ବୋଲି ଭାବୁଛେଁ। ଆଉ ନାଇଁ ବନାଲେ କାଣା ହେବା କହୁନ୍ ତ? ସେ ଛୁଆମାନେ ତାପନେ କଲେ, ଆକ୍ଚୁଆଲି ଆମେ ଗ୍ୟାସ୍ ଟିକେ ଅଲଗା କରିଛୁଁ, ଇହାଦେ ଅଲଗା ବନଉଛୁଁ, ମାନେ ନନଭେଜ୍ ଆଇଟମ୍ଟା ଅଲଗା ରୋଷେଇ ହଉଛେ। ତ ଇହାଦେ କାଣା ହଉଛେ ନା ସେ ଲେଟ୍କେ ଯେହେତୁ ଆନଲେ ନା, ତ ମତେ ବନେଇ କଲେ। ଆଉ ତାପରେ ସେ ଜାଗାରେ ବି ପୁରା ସବୁ ଜିନିଷ୍ ମାନେ ଇଏ କରିଦେସନ୍, ମାନେ ଲଟକା ସଟକା କରିଦେସନ୍। ମାନେ ଇନୁ ଯେତ୍କି ହେବା ସେନୁ ପୁରା ଆଉ ଇଏ ହେବା, ମାନେ କଢ଼େଇ, ଚାମଚ, ଗିନା, ଏଟା, ତାପରେ ଏଇଟା, ମାନେ ବହୁତ ପ୍ରକାର, ନାନା ପ୍ରକାରର ସେ ଇଏ କରସନ୍। ତ ସେଥିର ଲାଗି ପୁରା ମାନେ ଇଟା ହେଇଛେ। ଆଉ ଆଜି ମୁଇଁ ଆପଣମାନଙ୍କୁ ଦେଖୁନ୍ ଚିକେନ୍ ରେସିପି କେନ୍ତା କରି ଇନଷ୍ଟାଣ୍ଟ ବନାବେ ବତେଇ ଦଉଛେଁ। ତେଲ୍ ଟିକେ ଅଧିକା ଦେବେ, ଜିରା, ଇଲାଚି ପକେଇଦେବେ, ଚିକେନ୍କେ ଧୁଇ ଧୁଆ କରି ଥୁଇ କରି ତାପରେ ପିଆଜ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜବେ। ବହୁତ ଥର ଆପଣମାନେ ରେସିପି ଦେଖିଥିବେ, କିନ୍ତୁ ମୋର୍ ସେମ୍ ରେସିପି କେଭେ ରିପିଟ୍ ନାଇଁ ହୁଏ। ଯେନ୍ତା କଲେ ବି ଟିକେ ଟିକେ ଅଲଗା ଅଲଗା ଥିସି। ଆଉ ଆପଣମାନେ କେବେ କେବେ ଟ୍ରାଏ କରବେ। ଇଟା 1 କିଲୋ ନୁହେଁସେ, ଇଟା 2 କିଲୋ ପାଖାପାଖି ଏ। ତ 2 କିଲୋ କି 2.5 କିଲୋ ଏନ୍ତା ହିସାବେ ଧୁଇ ଧୁଆ କରି ମୁଁ ପୁରା ଭଲସେ ପାଏନ୍ ବାହାର କରି କରି ଇଏ କରିଛେଁ। ଆଉ ମୁଇଁ କଲେ କାଣା କରସି କହେମି, ମୋର୍ ଆକ୍ଚୁଆଲି ମତେ ଭିଡ଼ିଓରେ ଯେନ୍ ମାନେ ଦେଖସନ୍ କହେସନ୍ କି ଡବା ଡୁବି ତୁମେ ଛି ଦଉଛ ବୋଲିକରି, ବିଲକୁଲ ହେନ୍ତା ନୁହେଁସେ। ମୁଇଁ ଡବା ଡୁବି ନାଇଁ ଛିଏଁ, ହାତ୍ ଧୁଇ ଧୁଇ କରସି ଆର୍ ତାର୍ ପରେ ମୁଇଁ ଚିକେନ୍ ଛିସି। ଆଉ ଇନୁ ମୁଇଁ ଆକ୍ଚୁଆଲି ଆଜକା ଗୁଟେ ମିନି ବ୍ଲଗ୍ ବନଉଥିଲି, ଆପଣମାନେ ଦେଖିବେ। ସରି, ମିନି ବ୍ଲଗ୍ ନାଇଁ, ସର୍ଟ, ଯେନ୍ତିକି ମୁଇଁ ରେସିପି ଗୁଟେ ଗୁଟେ ସେୟାର କରିଥିଲି। ମତେ ଏତେ ଦିନ ବୋର୍ ଲାଗଲା ବେଲେ କିନି ମୁଇଁ କାଣା କରମି, କାଣା କରମି ବୋଲି ଭାବଲି, ଲାଷ୍ଟକେ ମୁଇଁ ରେସିପି ହିଁ କଲି। ଆଉ ରେସିପିଟା ହିଁ ଆପଣମାନଙ୍କର ବହୁତ ବଢ଼ିଆ ରେସ୍ପନ୍ସ ଆସୁଛେ, ସେଟା ଦେଖିବେ ଚ୍ୟାନେଲ୍କେ ଯାଇକରି। ବାକି ଆପଣମାନେ ଯଦି ଚାହୁଁଛନ୍ ବେଲେ ମୁଇଁ ବ୍ଲଗ୍ ଗୁଟେ ଗୁଟେ ଦେମି, ମତେ ନିହାତି କମେଣ୍ଟ ଗୁଟେ ଗୁଟେ କରବେ, ଯେନ୍ତିକି ମତେ ଭଲ୍ ଲାଗ୍ବା କି ହଁ, ଆକ୍ଚୁଆଲି ମୋର୍ ଭ୍ୟୁଅର୍ ମାନେ ଚାହୁଁଛନ୍ କି ମୁଇଁ ଭିଡ଼ିଓ ଦେମି ବୋଲିକରି। ତ ଇନୁ ଇହାଦେ ମୋର୍ ତ ଦାଏଲ୍, ଭାତ୍, ତରକାରୀ ସବୁ ରେଡ଼ି ହେଇଯାଇଛେ। ଆଉ ମୁଇଁ ତାକର୍ ଇହାଦେ ଇଟା ଚିକେନ୍ଟା ରେଡ଼ି କରିଦେସି। ଆଉ ଆକ୍ଚୁଆଲି ଟିକେ ଜହ ଚିକେନ୍ ନା ପାଏନ୍ ହେଇଯାଏସି ଛୋଟ୍ ଗ୍ୟାସ୍ରେ। ଆଉ ସେ ବଡ଼୍ ଗ୍ୟାସ୍ ଅଛେ ଯେ, ବାକି ହେତ୍କି ଦୂର୍କେ କିଏ ଯିବା? ବାଲକୋନିନୁ ସବୁ ମସଲା ମିର୍ଚା ଫେର୍ ଧୁଆରବାର୍ ପଡ଼ବା। ତ ଏନ୍ତା କରି କରି ମୁଇଁ ଇଟା ଇନୁ ବନେଇଦେଲି ଆଉ ଭଲ୍ କରି ବି ସାଫ୍ କରିଦେମି। ଆଉ ଏନ୍ତା କରି କରି ହେଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ଦଉଥେଁ। ଆଉ ଇହାଦେ ବହୁତ ବିଜି ଟାଇମ୍ ହେଇଯାଇଛେ। ଲୋକ୍ କହେସନ୍ ନା, କାଁ କରୁଛ ତମେ ବୋଲସନ୍, ବାକି ଯିଏ କାମ୍ କରୁଛେ ସେ ହିଁ ଜାନୁଛେ। ଛୁଆମାନଙ୍କୁ ନେଇକରି ନା ପୁରା ବିଜି ହେଇଯାଇଛେ ରୁଟିନ୍ଟା। ଛୁଆମାନେ ଇହାଦେ ବିଲକୁଲ କଥା ନାଇଁ ମାନବାର୍। ଶ୍ରୁତିମା ବି ଇହାଦେ ବହୁତ ଜିଦ୍ଦି କଲାନ। ଶ୍ରୁତିମା ରୋଷେଇ କରୁଛେ। ତ ଏନ୍ତା ମୁଇଁ ଆକ୍ଚୁଆଲି କିନି ଇଭିନିଂ ଟାଇମ୍ ଯେହେତୁ ଭୋକ୍ ଲାଗୁଥିଲା, ହଜବେଣ୍ଡ ମକା ଆନି ଦେଇଥିଲେ, ମକା ଖାଇ ଖୁଆ କରି ଇଏ କର ବୋଲି। ଆଉ ଦେଖୁନ୍, ସିଆଡ଼େ ମୁଇଁ ହଲ୍ଦି, ନୁନ୍, ମିର୍ଚା ପାଉଡର, କାଶ୍ମୀରୀ ଲାଲ୍ ଆଉ ଜିରା ଛୁଙ୍କ ପଡ଼ିକରି ଇଟା ସେଟା ହଉଛେ, ଆମର ଭଜା ହଉଛେ ଚିକେନ୍। ଇନଷ୍ଟାଣ୍ଟ କରିପାରବେ ଇଟା ଆପଣମାନେ, ଯେନ୍ମାନେ ମେହମାନ ଆସଲେ ବି ମାନେ ଆରାମସେ ଦୁଇଟା ଥି କରିପାରବେ। ତ ଏଇଟା ଦେଖୁନ୍, ଇଆଡ଼େ ମସଲାରେ ମୁଇଁ ଜିରା, ଧନିଆ, ଅଦା, ଲେସୁନ୍ ଆଉ ତାପରେ ପାଉଡର ମସଲା କିଛି କିଛି ଆଡ୍ କରମି। ତ ଏନ୍ତା କରି କରି କିଛିଟା କଲି। ଆର୍ ମିଲନ ଭାଇ ନୁ ଦେଖୁନ୍ ହେଲ୍ପ କରୁଥିଲା ଇଏ କରବାର୍ ଲାଗି, ମାନେ ଚିକେନ୍ ଭିଡ଼ିଓ କରବାର୍ ଲାଗି। ଆଉ ତାପରେ ଇଟା ମିକ୍ସ କରିଦେଲି। ଆଉ ତାପରେ ବହୁତ ବଢ଼ିଆ ରେସିପିଟେ ମାନେ ରେଡ଼ି ହେଇଗଲା। ଆପଣମାନେ ଦେଖିବେ, ଥରେ ଅଧେ ଟ୍ରାଏ କରିବେ ଆଉ କେନ୍ତା ଲାଗୁଛେ ନିହାତି କମେଣ୍ଟ କରିକରି ବତାବେ। ଆଉ ଯଦି କେନ୍ ମାନେ ୟୁଟ୍ୟୁବର୍ ମାନେ ବି ମୋରଟା ଦେଖୁଛନ୍ ଭିଡ଼ିଓ ଆଉ ତାକର୍ ବି ମନିଟାଇଜେସନ୍ ଏନ୍ତା ପ୍ରୋବ୍ଲେମ୍ ହେଇଛେ, ତ ସେମାନେ ବି ମତେ ଟିକେ ବତାବେ କି କେନ୍ତା କେନ୍ତା କରି ଇଟା ଟିକେ ସଲ୍ଭ ହେବା ଯେ। ସଲ୍ଭ ତ ମୁଇଁ ଇଟା ବହୁତ ଥର କରିଛେଁ ବି, ବାକି ଇଥର କେନ୍ତା ଯେ ସେ ନୂଆ ଚ୍ୟାନେଲ୍ ଲାଗି ବିଲକୁଲ ନାଇଁ ହେବା। ତ ଇହାଦେ ମିଲନ ଭାଇକେ କହେଲି ଟିକେ ପାଣି ପୁଣା ଟିକେ ଭରିଦେବା, ଆଉ ମୋର୍ ଲାଗି ଟିକେ ମୁଇଁ ଇଟା ଇହାଦେ ଦେଖୁନ୍ ଏଇଟା ବାଇଗଣ ଟମାଟର ଭାଜୁଛେ। ତ ଆଜି ଲାଗି ଏତ୍କି ଫ୍ରେଣ୍ଡସ୍, ଆଉ ଇନୁ ମୁଇଁ ମୋର୍ ବ୍ଲଗ୍ ଏଣ୍ଡ କରୁଛେଁ। ଆପଣମାନେ ନିହାତି କମେଣ୍ଟ କରବେ, ଫେର୍ ନୂଆ ବ୍ଲଗ୍ ଆନମି। Thank you, ନମସ୍କାର।